ନମସ୍କାର। ଯେତେ ବି ଆମର ଚାଷୀ ଭାଇ ପିଏମ କିଷାନ ଯୋଜନା ବର୍ଷକ ତିନିଟା କିସ୍ତିରେ 6000 ଟଙ୍କା ଯଦି ଲାଭ ପାଉଛନ୍, ଆପଣ ମାନେ ଭିଡିଓଟା ଦେଖୁନ୍। ପିଏମ କିଷାନ ଯୋଜନା ଇ-କେୱାଇସି, ଆନୁଆଲ ଇ-କେୱାଇସି, ଏବେ ବର୍ଷକ ଥରେ ଇ-କେୱାଇସି ଅପଡେଟ କରବାର ପଡବା। ଯଦି ବି ଆପଣଙ୍କର ଇ-କେୱାଇସି ଅପଡେଟ ନି ହେବା ବୋଲେ ପିଏମ କିଷାନ ଯୋଜନାର ପରବର୍ତ୍ତୀ କିସ୍ତି ଆପଣ ମାନକେ ନି ମିଲେ। ଦେଖୁନ୍, ଆଗେ କାଣା ହଉଥିଲା, ସମସ୍ତେ ଥରେ ଇ-କେୱାଇସି କରିଥିଲେ, ପ୍ରତି ବର୍ଷ ଟଙ୍କାଟା ମିଲୁଥିଲା। ଏବେ ଇ-କେୱାଇସି ଅପଡେଟଟା ଚେଞ୍ଜ ହେଇଯାଇଛେ। ଆପଣ ମାନେ ଇ-କେୱାଇସି ବର୍ଷକ ଥରେ କରବେ, ତାହେଲେ ଟଙ୍କା ମିଲବା। ଯେନ୍ ମାନେ ମୃତ୍ୟୁବରଣ କରିଥିଲେ, ସେମାନେ ବି ଟଙ୍କା ପାଉଥିଲେ, ଯେନ୍ ମାନେ ପ୍ରକୃତ ଚାଷୀ, ସେମାନେ ବି ଟଙ୍କା ମିଲୁଥିଲା। ଏବେ ସରକାରର ଗାଇଡଲାଇନ ଚେଞ୍ଜ ହେଇଛେ। ଆପଣ ମାନେ ଇ-କେୱାଇସି ଚେକ୍ କରୁନ୍ ଯେ ଆପଣଙ୍କର ଇ-କେୱାଇସି ଏକ୍ସପାୟାର ତ ନାଇଁ ହେଇଯିବାର। ଆନୁଆଲ ଇ-କେୱାଇସି ଆପଣ ମାନେ କେନ୍ତା ଚେକ୍ କରିପାରବେ, ଚାଲୁନ୍। ସେଥିର୍ଲାଗି କାଁ କରବେ, ଆପଣଙ୍କର ମୋବାଇଲର ଗୁଗଲ କ୍ରୋମ ପରେ ସର୍ଚ୍ଚ କରବେ ପିଏମ କିଷାନ। ପିଏମ କିଷାନ ଲେଖି ସର୍ଚ୍ଚ କଲା ପରେ ଇ ପ୍ରକାର ଇଣ୍ଟରଫେସଟା ଅଫିସିଆଲ ୱେବସାଇଟ ଓପନ ହେଇଯିବା। ହେଲା ପରେ ତଲକିଟେ ସ୍କ୍ରୋଲ କରବେ। ସ୍କ୍ରୋଲ କଲା ପରେ ଦେଖୁନ୍, ଏତେ ଯେତେ ପ୍ରୋଫାଇଲରେ ଯେତେ ଅପସନ ଦେଇଛେ, କୌଣସି ଜାଗାରେ ଇ-କେୱାଇସି ଆପଣ ମାନେ ଅପଡେଟ କରବାଟା କି ଇ-କେୱାଇସି ଆପଣ ମାନେ ଓଟିପି କିମ୍ବା ଫେସ୍ ଆଇଡି ଦ୍ୱାରା କୌଣସି ଅପସନ ଶୋ ନି କରବାର। ପ୍ରଥମେ ଆପଣ କାଁ କରବେ, ଆପଣଙ୍କର ଇ-କେୱାଇସି କେତେ ମସିହା ତକ୍ ଅପଡେଟ ଅଛେ, ଆପଣ କେନ୍ତା ଚେକ୍ କରିପାରବେ, ସେଥିଲାଗି ଦେଖୁନ୍, ନୋ your status ଉପରେ କ୍ଲିକ୍ କରବେ। ଆପଣ ମାନେ ଧ୍ୟାନ ଦେବେ, ନୋ your status ଉପରେ ଯେତେବେଳେ କ୍ଲିକ୍ କରବେ, ଇ ପ୍ରକାର ଇଣ୍ଟରଫେସଟା ଓପନ ହେଇଯିବା। ଦେଖୁନ୍, ଇନେ ଲେଖା ହେଇଛେ, ପ୍ରଥମେ ଆପଣଙ୍କର ପିଏମ କିଷାନ ରେଜିଷ୍ଟ୍ରେସନ ନମ୍ବର ଦେବେ, ଇ କ୍ୟାପଚା କୋଡ ଯେନ୍ତା ଅଛେ ବକ୍ସ ଭିତରେ ଫିଲ୍ ଅପ୍ କରିକି ଗେଟ୍ ଓଟିପି ରେ କ୍ଲିକ୍ କରବେ। ଆପଣଙ୍କର ଆଧାର ସହିତ ଯେନ୍ ମୋବାଇଲ ନମ୍ବର ଲିଙ୍କ ଅଛେ, ସେଠି ଓଟିପି ଆଇବା। ଓଟିପି ଦେଇ ଯେତେବେଳେ ସବମିଟ କରବେ, ପିଏମ କିଷାନର ଅଫିସିଆଲ ୱେବସାଇଟ ଡାଶବୋର୍ଡଟା ଓପନ ହେଇଯିବା। ଚାଲୁନ୍, ମୁଇଁ ଲଗ୍ଇନ କରି ଦେଖେଇ ଦଉଛେ। ଯେତେବେଳେ ଓଟିପି ଦେଲା ପରେ ଦେଖୁନ୍, ଇ ପ୍ରକାର ଡାଶବୋର୍ଡଟା ଓପନ ହେଇଯିବା। ତାପରେ ତଲକେଟେ ସ୍କ୍ରୋଲ କରବେ, ଦେଖୁନ୍, ଅପଡେଟ your data side ରେ ଦେଖୁନ୍ ଲେଖା ହେଇଛେ, ଲ୍ୟାଣ୍ଡ ସିଡିଂ ୟେସ୍ ଅଛେ। ତାପରେ ଦେଖୁନ୍, ଇ-କେୱାଇସି ଷ୍ଟାଟସଟା ୟେସ୍ ଅଛେ। ତାପରେ ଦେଖୁନ୍ କେତେ ତାରିଖ ଇ-କେୱାଇସି ଅପଡେଟ କରାହେଇଥିଲା। ଏନେ ଲେଖା ହେଇଛେ 9 ତାରିଖ 7 ମାସ 2025, ଗଲା ବର୍ଷ, ତାର ମାନେ ଇ-କେୱାଇସି ଅପଡେଟ କରାହେଇଛେ। ତାର ମାନେ ବର୍ଷେ ତାର ମାନେ ଟାଇମ ଏକ୍ସପାୟାର ହେଇଗଲା ନା। ମତେ ବର୍ତ୍ତମାନ ସୁଦ୍ଧା ମୁଇଁ ଜଣେ ଚାଷୀ, ପିଏମ କିଷାନ ଟଙ୍କା ପାଉଛେ, ତ ମତେ ଇ-କେୱାଇସି କରବାଟା ମାଣ୍ଡାଟୋରି, ନି ହେଲେ ସେପ୍ଟେମ୍ବର ମାସେ, ସେପ୍ଟେମ୍ବର କିମ୍ବା ଅକ୍ଟୋବର ଯେନ୍ ମିଲବା 24 ନମ୍ବର କିସ୍ତି, ସେ ବେଲକେ ଟଙ୍କା ନି ମିଲେ। ଆପଣ ମାନେ ବି ଜଣେ ଚାଷୀ ବୋଲେ ଆପଣ ମାନଙ୍କର ଏକ୍ସପାୟାର ଟା ଦେଖି ନଉନ୍ ଇ-କେୱାଇସି। ତାପରେ ଦେଖୁନ୍, ଡେଟ୍ ଚେକ୍ କଲା ପରେ ତଲକିଟେ ସ୍କ୍ରୋଲ କରବେ, ଇ ପ୍ରକାର ଆସଲା ପରେ ଦେଖୁନ୍, ଇନେ କେତେ ନମ୍ବର ଇନଷ୍ଟଲମେଣ୍ଟ ମିଲିଛେ। ଦେଖୁନ୍, ମତେ 22 ନମ୍ବର ଇନଷ୍ଟଲମେଣ୍ଟ ମିଲି ସାରିଛେ। ତାପରେ କିଛି ଯଦି ଅସୁବିଧା ଥିବା ବୋଲେ ଇ ଜାଗାରେ ଶୋ କରବା, ଆପଣ ମାନେ ନିଜେ ଚେକ୍ କରି ଇ ଜାଗାରେ ଶୋ କରବା। ଆର ଯଦି ଠିକ୍ ଅଛେ ବୋଲେ ଆର କୌଣସି କିଛି କରବାର ନି ନା। ଅପଡେଟ କେନ୍ତା କରବେ ଇ-କେୱାଇସି, ଚାଲୁନ୍, ମୁଇଁ ପ୍ରଥମେ ଆପଣକେ ଷ୍ଟେପ ବାଇ ଷ୍ଟେପ ଦେଖେଇଦେମି। ଆପଣ ମାନେ ଯଦି ମୋର ଭିଡିଓଟା ଦେଖବେ, 100% ଆପଣ ନିଜରଟା କରିକିରି ଆପଣଙ୍କର 100ଟା ଲୋକଟା କି ଯେତେ ଲୋକଟା, ଅନଲିମିଟେଡ ଲୋକଟା ଇ-କେୱାଇସି କରିପାରବେ। କୌଣସି ଲୋକେ ଜଣକ ଜଣେ ଇ-କେୱାଇସି କରବାର ନି। ଆପଣଙ୍କର ମୋବାଇଲ, ଗୁଟେ ମୋବାଇଲ ନିଜରଟା ବି ଇ-କେୱାଇସି କରବେ, ଅନ୍ୟ ଚାଷୀ ଭାଇଟା ମାନେ ବି ଇ-କେୱାଇସି କରିପାରବେ। ଚାଲୁନ୍, ମୁଇଁ ଆପଣ ଷ୍ଟେପ ବାଇ ଷ୍ଟେପ ଦେଖେଇ ଦଉଛେ। ଆପଣଙ୍କର ମୋବାଇଲର ଗୁଗଲ ପ୍ଲେ ଷ୍ଟୋର କେ ଯିବେ। ପ୍ଲେ ଷ୍ଟୋର ଗଲା ପରେ ଦେଖୁନ୍, ପିଏମ କିଷାନ ଗୋ ବୋଲି ଗୁଟେ ଅପସନ ଅଛେ, ତାହାକେ ପ୍ଲେ ଷ୍ଟୋର ରେ ଓପନ କରବେ ଆପ୍ କେ, ଆପ୍ ପ୍ଲେ ଷ୍ଟୋର କେ ଆସିଯିବେ। ଆସଲା ପରେ ଚାଲୁନ୍ ଆଉ ଗୁଟେ ଆପ୍ ଡାଉନଲୋଡ କରବେ, ଯେନ୍ଟା କି ଆଧାର ଫେସ୍ ଆଇଡି। ଦେଖୁନ୍, ଇ ଆପ୍ କେ ବି ଡାଉନଲୋଡ କରିବେ, ଲିଙ୍କଟା ମୁଇଁ ଡିସ୍କ୍ରିପସନ ଦେମି। ତାର ନାଁ ହଉଛେ ଆଧାର ଫେସ୍ ଆଇଡି। ଦୁଇଟା ଯଦି ପ୍ରଥମେ ପିଏମ କିଷାନ ଗୋ ଆଉ ତାପରେ ଆଧାର ଫେସ୍ ଆଇଡି ଦୁଇଟା ଇନଷ୍ଟଲ କରିନେବେ। ଇନଷ୍ଟଲ କଲା ପରେ ଓପନ କରବେ। ଚାଲୁନ୍, ମୁଇଁ ଦେଖେଇ ଦଉଛି ଷ୍ଟେପ ବାଇ ଷ୍ଟେପ। ପିଏମ କିଷାନ ଗୋ ଡାଉନଲୋଡ କଲା ପରେ ଓପନ କରବେ। ଓପନ କଲା ପରେ ଦେଖୁନ୍ ଲେଖା ହେଇଛେ ନେକ୍ସଟ, ନେକ୍ସଟ ଉପରେ କ୍ଲିକ୍ କରବେ। ଇ ପ୍ରକାର ଲୋଡିଂ ନେବା। ତାପରେ ଦେଖୁନ୍, ଦୁଇଟା ଅପସନ ଦେଇଛେ, ପ୍ରଥମ ହଉଛେ ଅପଡେଟ ମୋବାଇଲ ନମ୍ବର, ତାପରେ ଦେଇଛେ ଲଗ୍ଇନ। ଆପଣ କାଁ କରବେ, ଲଗ୍ଇନ ଉପରେ କ୍ଲିକ୍ କରବେ। ଲଗ୍ଇନ ଉପରେ କ୍ଲିକ୍ କଲା ପରେ ଦେଖୁନ୍ ଲେଖା ହେଇଛେ ସିଲେକ୍ଟ ଟାଇପ, ତାର ଉପରେ କ୍ଲିକ୍ କରବେ, ଏରୋ ଉପରେ କ୍ଲିକ୍ କରବେ। ତାପରେ ଦେଖୁନ୍ ଲେଖା ହେଇଛେ ବେନିଫିସିଆରୀ, ବେନିଫିସିଆରୀ ଉପରେ କ୍ଲିକ୍ କରବେ। ତାପରେ ଦେଖୁନ୍ ଏନେ ଦୁଇ ପ୍ରକାର ଅପସନ ଅଛି। ପ୍ରଥମେ ଯଦି ଆପଣ ପିଏମ କିଷାନ ରେଜିଷ୍ଟ୍ରେସନ ନମ୍ବର ଜାଣିଛନ୍ ବୋଲେ ରେଜିଷ୍ଟ୍ରେସନ ଆଇଡି ଉପରେ କ୍ଲିକ୍ କରବେ। ସମସ୍ତଙ୍କର ପାଖେ ଆଧାର ନମ୍ବର ଅଛି, ଆଧାର ନମ୍ବର ଉପରେ କ୍ଲିକ୍ କରବେ। ଚାଲୁନ୍, ପ୍ରଥମେ ଦେଖୁଛେ, ଆପଣ ଏଇ ଆଧାର ଉପରେ ଯେନ୍ଟା ଟିକ୍ ଅଛେ, ଟିକ୍ ଆଧାର ଉପରେ କ୍ଲିକ୍ କରବେ। ତାପରେ ବେନିଫିସିଆରୀ ଉପରେ କ୍ଲିକ୍ କରବେ। ଦେଖୁନ୍, ଠିକ୍ ଅଛେ, ବେନିଫିସିଆରୀ ଯେନ୍ତା ଅଛେ ଠିକ୍ ଅଛେ, ଆଧାର ନମ୍ବର ଯେନ୍ତା ଅଛେ ହେନ୍ତା ଥିବା। ଇ ବକ୍ସ ଭିତରେ ଆଧାର ନମ୍ବର ଦେବେ। ଚାଲୁନ୍, ମୁଇଁ ଆଧାର ନମ୍ବର ଦେଇକିରି ଆପଣ ମାନକେ ଦେଖେଇ ଦଉଛେ। ଆପଣ ଦେଖୁନ୍, ଆଧାର ନମ୍ବର ବକ୍ସ ଭିତରେ ଫିଲ୍ ଅପ୍ କରି ସାରିଲା ପରେ ଲେଖା ହେଇଛେ ଫେସିଆଲ ଇ-କେୱାଇସି ଲଗ୍ଇନ ଉପରେ କ୍ଲିକ୍ କରବେ। ଯେତେବେଳେ ଲଗ୍ଇନ କରବେ, ଦେଖୁନ୍ ଲେଖା ହେଇଛେ "Please provide consent to scan face for e-KYC"। ଇନେ ଗୁଟେ ବକ୍ସ ଅଛେ, ଟିକ୍ କରବେ, ଏଗ୍ରି ଉପରେ କ୍ଲିକ୍ କରବେ। ଦେଖୁନ୍, କଲରଟା ଚେଞ୍ଜ କରି ଦଉଛନ୍, ଆପଣ ମାନେ ଜାନି ପାରବେ। ଇ ବକ୍ସ ଉପରେ କ୍ଲିକ୍ କରବେ, କ୍ଲିକ୍ କଲେ ଟିକ୍ କରବେ, ଟିକ୍ ହେବା। ଟିକ୍ ହେଲା ପରେ ଦେଖୁନ୍, ଇନେ ଲେଖା ହେଇଛେ ଫେସ୍ ସ୍କାନ। ଚାଲୁନ୍, ମୁଇଁ ସ୍କାନ କରି ଦେଖେଇ ଦଉଛେ ମୋର ଚେହେରାଟା। ଗ୍ରୀନ ଟିକ୍ ଆସିଯିବା ଇ ପ୍ରକାର। ଯେତେବେଳେ ଆପଣ ଚେହେରା ଦେଖାବେ, ଫେସ୍ ସ୍କାନ ସକ୍ସେସଫୁଲ ହେଲା ପରେ ଦେଖୁନ୍, ଡାଶବୋର୍ଡ ଉପରେ କ୍ଲିକ୍ କରବେ। ଡାଶବୋର୍ଡ ଉପରେ କ୍ଲିକ୍ କଲା ପରେ ଆପଣଙ୍କର ଡାଶବୋର୍ଡରେ ଡିଟେଲଟା ଓପନ ହେଇଯିବା। ଆପଣଙ୍କର ଚାଷୀଙ୍କର ନାମ, ଜନ୍ମ ତାରିଖ, ଫାର୍ମର ଆଇଡି, ରେଜିଷ୍ଟ୍ରେସନ ନମ୍ବର ସବୁ ଶୋ କରବା। ଏନେ ଦେଖୁନ୍ ଲେଖା ହେଇଛେ ପ୍ରଥମେ ଯେନ୍ଟା କି ଲ୍ୟାଣ୍ଡ ସିଡିଂ ରେକର୍ଡଟା ୟେସ୍ ଅଛେ। ସମସ୍ତ ଚାଷୀ ଭାଇ ମାନେ ଧ୍ୟାନ ଦେବେ, ଆପଣଙ୍କର ଜମି ପଟ୍ଟା ଯଦି ନିଜର ନାଁରେ ଅଛେ ବୋଲେ ଲ୍ୟାଣ୍ଡ ସିଡିଂ ୟେସ୍ ଥିଲେ ହିଁ ପିଏମ କିଷାନ ଟଙ୍କା ଆସେ। ତାପରେ ଦେଖୁନ୍, ଆଧାର ସିଡିଂ ଯେନ୍ଟା ଡିବିଟି ଲିଙ୍କ ବୋଲଛେ, ୟେସ୍, ମୋର ଠିକ୍ ଅଛେ। ତାପରେ ଇ-କେୱାଇସି ଷ୍ଟାଟସଟା ଦେଖୁନ୍, ବର୍ତ୍ତମାନ ସୁଦ୍ଧା ମୋରଟା ୟେସ୍ ଅଛେ। ଆପଣଙ୍କରଟା ବି କ୍ଷେତ୍ର ଯଦି ନୋ ଅଛେ ବୋଇଲେ ବି ୟେସ୍ କରିପାରବେ। ଯଦି ବି ଆନୁଆଲି ବର୍ଷ ଯଦି ପୁରି ଯାଇଛେ ବୋଇଲେ, ଯଦି 2024 ମସିହାର କମ୍ପ୍ଲିଟ ହେଇଛେ, 2025 ମସିହା ନି କରବା ବୋଇଲେ ଡାଇରେକ୍ଟ 2026 ମସିହା କରୁନ୍। ଯଦି ବି 2025 ମସିହା ତକ ଆପଣ ଇ-କେୱାଇସି ଅଛେ ବୋଇଲେ 2026 ମସିହାରେ ଅପଡେଟ୍ କରିଦଉନ୍। ଚାଲୁନ୍, ମୁଇଁ ଏବେ ମୋରଟା ଅପଡେଟ୍ କରମି। ଲେଖା ହେଇଛେ ଦେଖୁନ୍ ଜାଗାରେ, e-KYC for other beneficiary ଉପରେ କ୍ଲିକ୍ କରବେ। ଭିଡିଓଟା ଲମ୍ବା ହେଇପାରେ, ଆପଣମାନେ ଭିଡିଓଟା ଦେଖିଲେ ଷ୍ଟେପ୍ ବାଇ ଷ୍ଟେପ୍ ଜାନି ପାରବେ। e-KYC for the other beneficiary ଉପରେ କ୍ଲିକ୍ କରବେ। ଦେଖୁନ୍, ତାପରେ ଏଣ୍ଟର ଆଧାର ନମ୍ବର। ଆପଣ ଧ୍ୟାନ ଦେବେ, ନିଜରଟା ଯଦି ବି ଆପଣମାନେ ଇ-କେୱାଇସି କମ୍ପ୍ଲିଟ କରବା ଲାଗି ଚାହୁଁଛନ୍, ଇ-କେୱାଇସି ପିଏମ କିଷାନ ଯୋଜନା ବୋଇଲେ ବି ଆଧାର ନମ୍ବର ଭରି ଦେଇକି ସର୍ଚ୍ଚ କରବେ। ନି ହେଲେ ଆପଣଙ୍କର ଯେତେ ବି ଆସପାସ, ଯେତେ ବି ଆପଣଙ୍କର ଗାଁର ଯେନ୍ ମାନଙ୍କର ମୋବାଇଲ ନମ୍ବର ନି, ଓଟିପି ନି ନା କିମ୍ବା ଯେ କୌଣସି ସୁବିଧା ନି ନା ବୋଇଲେ ବି ସେମାନେ ଡାଇରେକ୍ଟ ଗୁଟେ ମୋବାଇଲରେ 100-200 ଲୋକରଟା ଆପଣମାନେ ଇ-କେୱାଇସି କମ୍ପ୍ଲିଟ କରିପାରବେ। ଚାଲୁନ୍, ମୁଇଁ ମୋର୍ ନିଜରଟା ପ୍ରଥମେ ଆଧାର ନମ୍ବର ଇ-କେୱାଇସି କରିଦଉଛେ। ପିଏମ କିଷାନ ଯୋଜନା ଇ-କେୱାଇସି ଅପଡେଟ୍ କରବା ଲାଗି ଆଧାର ନମ୍ବର ପ୍ରଥମେ ଦେବେ ବକ୍ସ ଭିତରେ, ବକ୍ସ ଭିତରେ ଏମପିନ୍ ଟା ଭରି ଦେବେ। ଚାଲୁନ୍, ଏମପିନ୍ ଟା ମୁଇଁ ଭରି ଦଉଛେ, ଆପଣମାନେ ବି ଏମପିନ୍ ଟା ଭରି ଦେବେ। ଭରି ସାରିଲା ପରେ ଦେଖୁନ୍, ଲେଖା ହେଇଛେ କନସେଣ୍ଟ, ଟିକ୍ କରବେ, ବକ୍ସ ଭିତରେ ଟିକ୍ କରବେ। ଟିକ୍ କଲା ପରେ ଦେଖୁନ୍, ସ୍କାନ ଫେସ୍, ଯେନ୍ଟା ସ୍କାନ ଆପଣ ଚେହେରା ଦେଖାବେ, ଯେନ୍ଟା କି ଆପଣଙ୍କର ଧ୍ୟାନ ଦେବେ, ଆପଣଙ୍କର ମୁହେଁ ଚଷମା ନି ଥିବାର କଥା, ଆପଣଙ୍କର ଯେନ୍ଟା କି ମୁଡେ ଟୁପି ନି ଥିବାର କଥା, ଆର୍ ଲାଇଟ୍ ଟା କ୍ଲିୟର ପ୍ରପରଲି ଆସୁଥିବାର କଥା। ଚାଲୁନ୍, ମୁଇଁ ସ୍କାନ କରି ଦେଖେଇ ଦଉଛେ। ଦେଖୁନ୍, ମୋର ଫେସ୍ ସ୍କାନ ଯେନ୍ଟା ଇ-କେୱାଇସି ପିଏମ କିଷାନ ସକ୍ସେସଫୁଲ ହେଇଗଲା। ଇ ପ୍ରକାର ଆପଣ ଗୋଟେ ପପ୍ ଅପ୍ ଓପନ ହେବା ଇନଫୋ ବୋଲି, ଆପଣମାନେ ଦେଖିନେବେ ଆପଣଙ୍କର ଇ-କେୱାଇସି ସକ୍ସେସଫୁଲ ହେଲା ବୋଲି। ଆପଣମାନେ ଜଣେ ଚାଷୀ, ପିଏମ କିଷାନ ଯୋଜନା ବର୍ଷକ 6000 ଟଙ୍କା ଲାଭ ପାଉଛନ୍ ବୋଇଲେ କାଏଁ ହାତ ଛଡା କରବେ, ବର୍ଷକ ଥରେ ଇ-କେୱାଇସି ଟା, ଆନୁଆଲ ଇ-କେୱାଇସି ଟା ଅପଡେଟ୍ କରିଦେବେ। ଆଶା କରୁଛେ ଆମର ଭିଡିଓ ଦ୍ୱାରା ଆପଣମାନେ ସମ୍ପୂର୍ଣ୍ଣ ଭାବେ ତଥ୍ୟ ପାଇ ସାରିଥିବେ। ଆମର ଭିଡିଓ ଯଦି ଭଲ ଲାଗଲା, ଆମର ଭିଡିଓ ଲାଇକ୍, କମେଣ୍ଟ, ସେୟାର କରବେ, ଆମର ଚ୍ୟାନେଲ ସବସ୍କ୍ରାଇବ କରବେ। ଧନ୍ୟବାଦ, ନମସ୍କାର।